ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଏଇଟା ଦେଖିପାରୁଥିବେ, ଆମେ ନୂଆ ଘରକେ ସିଫ୍ଟ ହେଇଗଲୁନ, ତ ସାମାନ ପତର ସବୁ ପଡ଼ିଛେ ପୁରା ବିଖରି କରି। ଏଇଟା ଦେଖିପାରୁଥିବେ, ଏଇଟା ଗୁଟେ ପୂଜା ରୁମ୍ ଦେଇଛେ, ଅଛେ ସେଠାନେ। ଆଉ ସେଠି ଆଉ ଟିକେ ଆଗକେ ଯିବ ବୋଲେ ଏଇଟା କିଚେନ୍ ଅଛି, କିନ୍ତୁ ଏଇଟା ଦେଖ, କିଚେନ୍ ଆଉ ପୂଜା ରୁମ୍ ଟା ପୁରା ପାଖେ ପାଖେ ହେଲା, ଟିକେ ଭଲ୍ ନି ହେଲା। ତ କିଛି କଥା ନାଇଁ, ଅଛେ ତ ପୂଜା କରବାର ରୁମ୍, ଟେନସନ୍ ନିନ। ଏଠାନେ ଭାତ ବସେଇଛେଁ, ଆଉ ଏଦି ଦାଏଲ, ଏନେ ଡବା ଡୁବି ରଖି ସାରି ଦେଲିନ, ତଲେ ବି ରଖିଦେଇଛେଁ, ଉପରେ ବି ରଖିଦେଇଛେଁ। ତ ଏନ୍ତା ଇଟା ଆମର୍ ନୂଆ ଘରର କିଚେନ୍ ଏ। ତ ଇଠାନେ ଆମେ ରହେମୁ କି ନାଇଁ ଯେ ବି କିଏ ଜାନିଛେ, ମତେ ତ ଆଶା ନି ଲାଗ୍ବାର୍ ରହେମୁ। ବାକି ଇଟା ଆମର୍ ବେଡରୁମ୍ ଏ, ମୋର୍ ହଜବେଣ୍ଡ ଇନ ଶୁଇଛନ୍। ଇନ ବି ସାମାନ ପତର ପଡ଼ିଛେ, ବହୁତ ସାମାନ ହେଇଗଲାନ, ଧୀରେ ଧୀରେ କରି ବହୁତ ସାମାନ ହେଇଗଲାନ, ସବୁକେ ଚଉତିବାର ଅଛେ। ତ ଡାଇନିଂ ଟେବୁଲ ଟା ସେଟ୍ କରମୁ ଖାଇ ବସଲା ବେଲେ ଆଉ ଖାଏମୁ। ଆଉ ଇଟା ଭାତ ବି ହେଇଗଲାନ, ଦାଏଲ ଆଉ ପୁଟଲ ଆଲୁ ଭଜା ଆଉ ହେଇଗଲା, ହେତ୍କି ରାନ୍ଧିଥିଲି, ଆଉ କିଛି ନି ରାନ୍ଧି। ତ hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଏଛିନି ଆମେ ନୂଆ ଘରକେ ସିଫ୍ଟ ହେଇଗଲୁ ନ। ସକାଲୁ 6 ବଜାରୁ ପୁରା ସାମାନ ସେଟା କଲୁ ଯେ 10 ବଜିଗଲା ଆମକୁ। ତ ଏଛିନି ମୁଇଁ ରାନ୍ଧି ବାଢ଼ି ବି ସାରିଲିନ, ଆଉ ସାମାନ ମାନେ ନିହା ରଖୁନ୍ କହୁନ୍ ତ ପଡ଼ିଛେ, ତ ମୁଇଁ ତ ଆପଣମାନଙ୍କୁ ଦେଖାଲିନ ଫାଷ୍ଟରୁ, ପଡ଼ିଛେ ସବୁ, ଦେଖିପାରୁଥିବେ ଏଇଟା ସବୁ ସାମାନ ପଡ଼ିଛେ, ଚଉତିବାର ଅଛେ। ତ ଚଉତିବି ଧୀରେ ଧୀରେ କରି। ଆଉ ଚାଲୁନ୍ ଫେର୍ ଏଛିନିକା ଖାଇବେ, ମୋର୍ ହଜବେଣ୍ଡ ଡ୍ୟୁଟି ଯିବେ, ମୁଇଁ ପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। କିଛି ବି ସେଟିଂ ନିହା କରୁଁ, ଡାଇନିଂ ଟା ସେଟିଂ କରମୁ ଭାବୁଛୁଁ ଯେ ଡାଇନିଂ ବି ସେଟିଂ ନାଇଁ କରୁଁ। ତ ଚାଲୁନ୍ ଫେର୍ ପରେ କଥା ହଉଛେଁ ଆପଣମାନଙ୍କର ସାଙ୍ଗେ। ହ୍ୟାଲୋ ଫ୍ରେଣ୍ଡସ୍, ତ ଏଛିନିକା ଟାଇମ୍ ହେଲାନ 5, ଆଉ ମୁଇଁ ଗୁଟେ ଜାଗା ନିକେ ଯିମି ସାମାନ ପତର ଟିକେ ଆନବାର୍ ଲାଗି। ସାମାନ କହିଲେ ଖାଲି ଚାଉଲଟା ସରିଯାଇଛି କହୁନ୍ ତ, ବେଲେ ଚାଉଲଟା ଯିମି ଆନମି। ରୁମ୍ ସିଫ୍ଟ କରିଛୁଁ ଆଉ ଏତେ ଥକା ଲାଗୁଛେ, ଏତେ ଥକା ଲାଗୁଛେ। ମୁଇଁ ଶୁଇ ପଡ଼ିଥିଲି ପୁରା 5 ବଜା ତକ୍, ପୁରା 1:30 ବଜା ଶୁଇ ପଡ଼ିଲି, ସେଟା 5 ବଜିଗଲା। ମୋର୍ ହଜବେଣ୍ଡ ଫୋନ୍ କଲେ ବେଲେ ଫିର୍ ଉଠିଲି, ନାହେଲେ ନି ଉଠିଥିଲି। ତ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି କମେଣ୍ଟ କରିକି ନିଶ୍ଚୟ କହିବେ। ତ ଚାଲୁନ୍, ମୁଇଁ ଦୁକାନରୁ ଯାଇକରି ଆଏସି, ଆଇଲେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଘର ଦ୍ୱାର ତ ଯେନ୍ତା ପଡ଼ିଛେ ଯେନ୍ତା, ଜର ନି ଆସବା ମତେ ଯାହା ଲାଗୁଛେ। ଏଟା କେଭେ ସଙ୍ଖେଲି କରି ରଖମି ଯେ ମୁଇଁ ଚିନ୍ତା ମତେ ଲାଗୁଛେ ରେ ବୁଆ। ତ କଣ୍ଟିନ୍ୟୁ ଥାଉନ୍ ଆପଣମାନେ। ଆଉ ଦୁକାନ ଟିକେ ଯିବାର ଅଛେ, ଆଉ ଗୁଟେ ଜାଗା ନିକେ ବି ଯିବାର ଅଛେ। ତ ଚାଲୁନ୍, ମୁଇଁ ଆଏସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଆପଣମାନେ ଜୁଡ଼ି ହେଇକି ରହିଥାଉନ୍ ଆମର୍ ସାଙ୍ଗେ। ଆମେ ଆଗକେ ଆଗକେ କାଣା କରମୁ, ଆପଣମାନଙ୍କୁ ହୋମ୍ ଟୁର୍ ହେଲେ ମିଲିଯିବା ଯେ ଆଗକେ ଆଗକେ। ତ କଣ୍ଟିନ୍ୟୁ ଥାଉନ୍। ତ ଫ୍ରେଣ୍ଡସ୍, ଇଟା ନେକ୍ସଟ ଡେ ଏ। ତ ମୋର୍ ହଜବେଣ୍ଡକେ ରାତି ପଚରାଲି କାଣା ଖାଏବ କହି। ନେକ୍ସଟ ଡେ ମାନେ ଇଟା ପଣା ସଂକ୍ରାନ୍ତି ଏ। ତ ପଣା ସଂକ୍ରାନ୍ତିରେ ମୁଇଁ ଇଟା କହିଲେ ନାଇଁ, ବିରି ବରା ବନାଇଦେବ, ସକାଲେ ଖାଇକରି ଯିବି। ଡ୍ୟୁଟି ଯାଇଛନ୍ ସେ ଜେନେରାଲ ସିଫ୍ଟ, ତ ସେଥିର୍ଲାଗି ବୋଲିକରି ମୁଇଁ ତାହାକୁ ଆଦି ବନେଇକରି ସେ ଖାଇକରି ଗଲେନ। ସେ ଖାଇକରି ଗଲା ପରେ ମୁଇଁ ସବୁ କାମ କରମି ଆଉ କପଡ଼ା ଲତା କଚା, ସବୁ କାମ ପୂଜା ପାଠ ସବୁ କରି ସାରଲି। ଆଉ ସେନୁ ଇଟା ଭିଡ଼ିଓଟା ଏଡିଟିଂ କରୁଛେଁ, ସେଟା ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ଦେଖବାର୍ ଲାଗି ମିଲବା। ତ ଆପଣମାନେ ଆଜିର ଭିଡ଼ିଓଟା ବହୁତ ଛୋଟ ଅଛେ, କାଏଁ କି ଏତେ ସାରା କାମ ଆଉ ପୁରା ଥକାବଟ ଲାଗିକରି କିନି ପୁରା କାମ ସେନୁ ସିଫ୍ଟ କରମୁ, ସିଫ୍ଟ କରବ ଆଉ ସେନୁ କିନି ପୁରା ଭଲ୍ ନି ଲାଗୁଥେ କହୁନ୍। ଇଟା ସଫ୍ଟ କେତେ ହେଇଛେ ଦେଖିପାରୁଥିବେ ବରାଟା। ଆଉ ସିଫ୍ଟ କଲୁ ସବୁ, ପୁରା ଥକାବଟ ଏତେ ହେଇଯାଇଥିଲା ଯେ ମୁଇଁ ଆଉ କିଛି ଭିଡ଼ିଓ କରବାର୍ ଲାଗି ବି ମତେ ଇଚ୍ଛା ନି ଲାଗଲା। ସେଥିର୍ଲାଗି ବୋଲି ମୁଇଁ ଭିଡ଼ିଓ ବେଶୀ ଲମ୍ବା ବାଲା ନି ଦେଇ, ସେଥିର୍ଲାଗି ବୋଲି ଆପଣମାନେ ଟିକେ ଆଡଜଷ୍ଟ କରିନେବେ। ଆଉ ଆଗକେ ଆଗକେ ଆହୁରି ଭଲ୍ ଭଲ୍ ଭିଡ଼ିଓ ଆସବାର୍ ଲାଗି ଯାଉଛେ। ତ ସେକେଣ୍ଡ ପାର୍ଟରେ ଦେଖବାର୍ ଲାଗି ମିଲବା ମୁଇଁ କେନ୍ତା ରୁମ୍ ମାନେ ମୋର୍ ଇଟା ସବୁ ସଜେଇ କରି ରଖୁଛେଁ। ଇ ରୁମ୍ ନ କିନି ଗୁଟେ ବି ରେକ୍ ନିନ କପଡ଼ା ଲତା ରଖବାର୍ ଲାଗି, ସେଥିର୍ଲାଗି ଆଉ ଇଚ୍ଛା ନାଇଁ କରବାର୍। ଆଉ ଇଟା କାଁ। ତ ଫ୍ରେଣ୍ଡସ୍, ଆମର୍ ନ୍ୟୁ ଘରର ହୋମ୍ ଟୁର୍ ଆପଣମାନଙ୍କୁ ମିଲିଯିବା, କିନ୍ତୁ ମୋର୍ ହଜବେଣ୍ଡର ଏଠାନେ ପସନ୍ଦ ନି ଆସବାର୍, ନେଲା ବେଲେ ନେଇ ଯାଇଛୁଁ। କାଁ କର୍ମା କହୁନ୍, ମଜବୁରିରେ ପଡ଼ଲେ କାଣା ବି କରି ଲାଗ୍ସି। କିନ୍ତୁ ଭଲ୍ ଅଛି ଘର। ଇଟା ବେଡରୁମ୍ ଅଛି, ଇଟା କିଚେନ୍ ଆଉ ଇଟା ପୂଜା ଘର ଦେଖୁଥିବେ, ଆଉ ସିଧା ଗଲେ କିଚେନ୍ ଅଛି ଭିତରେ। ଆପଣମାନଙ୍କୁ ମୁଇଁ ପଛେ ଦେଖାମି। ଆଉ ଇଟା ନେକ୍ସଟ ଡେର ଭିଡ଼ିଓ ସାଙ୍ଗେ ମୁଇଁ କଣ୍ଟିନ୍ୟୁ କରିଛେଁ, ତ କଣ୍ଟିନ୍ୟୁ ଥାଉନ୍। ଫେର୍ ଏଛିନିକା ମୁଇଁ ଯାଉଛେଁ କପଡ଼ା କାଚମି ଆଉ ଗଧା ବୁଡ଼ା ସବୁ ସାରମି ଆଉ ଭିଡ଼ିଓ ଏଡିଟିଂ କରମି, ପୋଷ୍ଟ କରମି। ଆପଣମାନଙ୍କର ସାଙ୍ଗେ ଫେର୍ ପରେ କଥା ହଉଛେଁ ମୁଇଁ। ଟାଟା। ତ ଆଜିର ଭିଡ଼ିଓଟା ଇନ ଏଣ୍ଡ କରିଦଉଛେଁ ମୁଇଁ। କାଇଁ 5 ମିନିଟ୍, 7 ମିନିଟ୍ ଯେତ୍କି ବି ହଉ। ଆଉ ମୁଇଁ ଦେଖୁନ୍ କିଛି ବି ସାମାନ ନିହା ସେଟା ସେଟିଂ କରା, ଦେଖିପାରୁଥିବେ, ଏଇଟା ସାମାନ ମାନେ ପଡ଼ିଛେ ସବୁ। ଏ ପର୍ସ ଦି ବି ଅଛେ, ଦେଖିପାରୁଥିବେ କେତେ ସାମାନ। ତ ସେଟା ଧୀରେ ଧୀରେ କରି ଚୁଅନ୍ତିମି। ମତେ ମୋର୍ ହଜବେଣ୍ଡ ଗାଳି ଲାଗିଛନ୍ ଯେ ମାନେ ସବୁକେ ସାଙ୍ଗେ ନି କରବ କହି ମନା କରିଛନ୍, ଧୀରେ ଧୀରେ କରି ସବୁ କରବ କହି କରି। କାହା ଲାଗି କି ମତେ ଟିକେ ଏଛିନିକା ମୋର୍ ଦିହେଁ ଭଲ୍ ନିନ, ସେଥିର୍ଲାଗି ବୋଲିକରି। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରିଦେମା। ଫେର୍ ଦେଖା କର୍ମା ଗୁଟେ ନେକ୍ସଟ ଭିଡ଼ିଓରେ। ଆଉ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି, ତ ଆପଣମାନେ କମେଣ୍ଟ କରି କରି ନିଶ୍ଚୟ ବତାବେ। ତ ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରୁଛେଁ।